ହ୍ୟାଲୋ, ହାଏ, ଜୟ ଜଗନ୍ନାଥ। ଆଉ ଆଜି ଆମେ ସବୁ ବାହାରି ଯାଇଛୁଁ ଆମର୍ ଖେତ୍ ଆଡ଼େ ବୁଲବାର୍ ଲାଗି। ଆଉ ସବୁ ସାଙ୍ଗମାନେ ବି ଚାଲନ୍, ଦେଖବ କେନ୍ତା କାଣା ଆମର୍ ଖେତ୍ ଆଡ଼େ ହେଇଛେ ଆଉ କେତେ କାଣା ପାଏନ୍ ସବୁ ଭରିଛେ କହିକି ଆମେ ଯାଉଛୁଁ। ଆଉ ଇଟା ଆମର୍ ଛୋଟ୍ ଦରଙ୍ଗା, ଯେନ୍ଟା ପଡ଼୍ସି, ଛୋଟ୍ଟା ଗୁଟେ ନଦୀଟା ଅଛେ, ପାର୍ ହେଇକି ଯାଉଛୁଁ। ଆଁଠୁଏ ଆଁଠୁଏ ପାଏନ୍ ଅଛେ ଆଉ ଯାଉଛୁଁ। ଆଉ ଖରା ଦିନରେ ବାକି ଏଟା ଶୁଖି ଯାଇସି, ବର୍ଷା ଦିନରେ ଉପର୍ ଆଡ଼ୁ ପାଏନ୍ ଆଏସି ତ ଏଟା ଟିକେ ଫୁଲ୍ ହେସି, ଆଉ ନାଇଁହେଲେ ବାକି ଦିନେ ଶୁଖା ଥିସି, ଟିକେ ଟିକେ ଥିସି। ଏଟା ଟିକେ ଭର୍ତ୍ତି ହେଇଯାଇଛେ। ତ ଇ ସବୁ ଧାନ୍ ଟିକେ ଆମର ଆଗେ ଜଗା ହେଇଥିଲା କହିକି ଆଉ ପାଲ୍ଟି ଗଲାନ ଅଧାଟା, ଆଉ ଅଧାଟା ଜଗା ବି ହଉଛେନ। ଆଉ ଏଇଟା ଆମର୍ ସବୁ ଖେତ୍ ସବୁ ଅଟେ। ଆଉ ଏଟା ଆମେ ଯାଉଛୁଁ। ପାଏନ୍ ଅଛେ ହେନ୍ତା ଟିକେ ଟିକେ ସବୁଆଡ଼େ, ଆଉ ଅଧା ଖେତ୍ରେ ବି ନିନ, ଅଧା ଖେତ୍ରେ ବି ପାଏନ୍ ଫୁଲ୍ ଅଛେ। ଗୁଟେ ଖେତ୍ରେ ଫୁଲ୍ ହେଲେ ଆଉ ଗୁଟେ ଖେତ୍କେ ଆମେ କାଟି କରି ସେ ଖେତ୍କେ ବି ନେସୁଁ। ଇଆଡ଼େ ପୁରା ସୁନ୍ଦର ଦେଖାଯାଉଛେ। ଏଇଟା ମାସେ ଲେଖା ହେଇଗଲାନ ଆଗରୁ ଯେନ୍ଟା ଜଗେଇଥିଲୁ। ଆଉ ଏଇଟା ଆମେ ଯାଉଛୁଁ ବି, ଛତି ଆମର ବାରି ଆଡ଼େ ଅଛେ। ଆମେ ପୁଆଲକେ ହିଁ ଆମର ଖେତ୍ ପାଖେ ହିଁ ରଖିଦେସୁଁ, ଏଥିର୍ଲାଗି ଆମେ ଛତି ବି ଏଟା ଇନେ ହିଁ ଉଠେଇକି ନେସୁଁ ଘରକେ ଆଉ ରାନ୍ଧିକି ଖାଏସୁଁ। ତ ସିଆଡ଼େ ବି ଯାଉଛୁଁ। ତ ଚାଲ, ଭିଡିଓରେ ଆଗରେ ବନେଇ ରହନ୍। ଆଉ ଯାହାକେ ଆମର ଭିଡିଓ ଭଲ୍ ଲାଗୁଥିବା, ସାଙ୍ଗମାନକେ ଟିକେ ସେୟାର କରିଦେବ, ଲାଇକ୍ କମେଣ୍ଟ କରବ କେନ୍ତା ଲାଗୁଛେ ଆମର ଭିଡିଓ। ଆଉ ଯଦି କିଛି ବି ଭୁଲ୍ ହେଲେ କମେଣ୍ଟ କରିକି ଜଣାବେ କେନ୍ତା କାଣା କଲେ ଭଲ୍ ହେବା କହିକି। ଆଉ ଆମକେ ଟିକେ ସପୋର୍ଟ କରନ୍। ପାଏନ୍ ସବୁ ତ ଠିକ୍ ଠାକ୍ ଅଛେ। ଆଉ ଏଖେନ୍ ଆମର୍ ଆଡ଼େ ତ ଟିକେ ଲଘୁଚାପ ହିଁ ଲାଗି ରହିଛେ। ଏଖେନ୍ ବି ଟିକେ ଟିକେ ହାଲକା ହାଲକା ବର୍ଷା ଆସୁଛେ, ଦେଖିପାରୁଥିବେ। ଆମେ ଛତା ଧରିକି ବି ଆସିଛୁ। ଆଉ ଆମର୍ ଆଡ଼େ ତ କହେସନ୍ ଏଟାକେ ଝକେର୍ ବର୍ଷା, ତମର୍ ଆଡ଼େ କାଣା କହେସନ୍ ଯେ କିଏ ଜାନିଛେ, ସବୁଆଡ଼େ ଅଲଗା ଅଲଗା କହେସନ୍। ବାକି ଓଡ଼ିଆରେ ତ ସଭେ ଲଘୁଚାପ ବୋଲିକି କହେସନ୍, ହେଥିର୍ଲାଗି ମୁଇଁ କହିଦଉଛେଁ। ହେଲେ ଆମର୍ ଆଡ଼େ ତ ଦେଶୀ ଭାଷାରେ ଝକେର୍ ହିଁ କହେସୁଁ ଆମେ ସଭେ। ଦିଦି। ଆଉ ଇଟା ଏଖେନ୍ ଯେନ୍ଟା ଦେଖି ପାରୁଛନ୍, ଇଟା ଫଲା ଘାରିଟା, ଇଟା ଆମେ ଗୁଟେ କରିଛୁଁ ନୂଆ ପ୍ରକାର ଗୁଟେ ଇଟା ଅଟେ। ଆଗରୁ ବି ଆମେ କରୁଥିଲୁ କଲା ଧାନଟା, ହେଲେ ଇଟା ଗୁଟେ ଅଲଗା ଭେରାଇଟିର ଗୁଟେ। ଇତାର ଏତେ ସୁନ୍ଦର ସୁଗନ୍ଧ ଆସୁଛେ କି ବାସମତୀ ଚାଉଲ ଲେଖେ। ତାର ଫହ୍ଲାନୁ ଏନ୍ତା ଆସୁଛେ, ଯେତେବେଲେ ତାର ଧାନ ହେବା ଆଉ ଭାତ ଯେତେବେଲେ ଖିଆ ହେବା, କେତେ ଭଲ୍ ଲାଗ୍ବା ଏଟା ଭାବୁଛନ୍ ଆମର୍ ଘରେ ସବୁ, ଆଉ ଲୋକମାନେ ବି କହୁଛନ୍ ବହୁତ ସୁନ୍ଦର ଲାଗ୍ବା କହିକି। ଆଉ ଏଇଟା ତ ଆମର ଦେଖି ପାରୁଥିବେ ପୁଆଲ ଘାରିଟା, ଛତି ଅଛେ, ଫୁଟିଛେ ବି ବହୁତ ସାରା। ଏଇଟା ଆମେ ସନ୍ଧ୍ୟା ଟାଇମରେ ଆସିଛୁଁ, ସକାଲେ ବି ଆମେ ଉଠେଇକି ନେଇଥିଲୁ। ଆଉ ଏଇଟା ଟିକେ ପଲେଇ ଆଇଛୁଁ ସନ୍ଧ୍ୟାରେ ଟିକେ। ଆଉ ଦେଖୁଛୁଁ, ଛତି ବି ଅଛେ ତ, ଏଖେନ୍ ଅଛେ ଯେନ୍ଟା ଛୋଟ ଛୋଟ ଅଛେ, ସକାଲେ ଯେନ୍ଟା ଥିସି ବଡ଼ ବଡ଼ ଥିସି। ଯେନ୍ଟା ଅଛେ ଉଠେଇକି ନେମୁ ଆଉ ରାନ୍ଧିକି ଖାଏମୁ ରାତିରେ ଡିନର ଲାଗି। ଏଖେନ୍ ଟିକେ ଛୋଟ ଛୋଟ ହେଇଗଲା, ପହିଲ ପହିଲ ଯେତେବେଲେ ଫୁଟୁଥିଲା ବଡ଼ ବଡ଼ ହଉଥିଲା, ଆଉ ଏଖେନ୍ ଟିକେ ବି କ୍ୱାଣ୍ଟିଟି ଟିକେ କମି ଯାଇଛେ, ଏତେଟେ ନି ଫୁଟବା, ହେଲେ ବି ବହୁତ ଅଛେ। ଛୋଟ ଛୋଟ ଲାଗି ବେଶୀ ଜନା ନି ପଡ଼େ, ଆଉ ଆଗେ ଟିକେ ବେଶୀ ବଡ଼ ବଡ଼ ଫୁଟୁଥିଲା କହିକି କ୍ୱାଣ୍ଟିଟି ବି ବେଶୀ ଜଣା ପଡ଼ୁଥିଲା, ଏଇଥିର୍ ଲାଗି। ଆଉ ନହେଲେ ହେଇ ଏକା ହିଁ ଫୁଟୁଛେ। ଆଉ ବେଶୀ କୋଢ଼ୋ କୋଢ଼ୋ ଖାଇଲେ ତାକେ ହିଁ ବେଶୀ ସ୍ୱାଦ ଲାଗ୍ସି, ବେଶୀ ପୁରା ଫେରକେଇ କରି ଫୁଟି ଯାଇଥିଲେ ହେଟା ଖାଇଲେ ଟିକେ ଜିତି ଯାଇଥିଲେ ଯେନ୍ଟା କି ହେଟା ଭଲ୍ ନି ଲାଗେ। ତ ଏନ୍ତାଟା ଖାଇଲେ ହିଁ ଭଲ୍ ଲାଗ୍ସି। ଆଉ ଏଟାକେ ତ ଏନ୍ତା ସେ ବେଶୀ ମସଲା ନି ଦେବ, ଏନ୍ତା ନର୍ମାଲ୍ ରାନ୍ଧିକି ଖାଇଲେ ହିଁ ଭଲ୍ ଲାଗ୍ସି। ଏଟା ଆମର୍ ତ କୁଧା କୁଧା ଯେନ୍ ଫୁଟିଛେ ଯେ ନି କହ। ଆଉ ଆମେ ଏଖେନ୍ ବାହାରି ଗଲୁ, ଘର୍ ଯାଉଛୁଁ। ଆଉ ଏଇଟା ଆମର ହୁଇ ବାଦାମ ଗୁଡ଼ା ପଡ଼୍ସି, ତ ବାଦାମ ଏଇଟା ଆମେ ଚାଷ୍ କରିଛୁଁ। ଏଇଟା କୁଡ଼ା ଦେଇ ଆମେ ନି ପାରବାର୍, ଯେହେତୁ କି ଆମେ ଧାନ୍ ଜଗଉଛୁଁ, ଫଲା ଜଗଉଛୁଁ, ଆଉ ହେଇଥିର୍ ଲାଗି ସବୁ ଏଇଟା ରହିଯାଇଛେ କାମଟା ଅଧୁରା। ବଡ଼ ମା ଆମର ଛତି ଏଇଟା ବନାବେ, ରାନ୍ଧବେ, ଖାଏମା। ବଡ଼ ମା ଆମର ବହୁତ ବଢ଼ିଆ ଟେଷ୍ଟି ରାନ୍ଧସନ୍ ଛତିଟା। ତାଙ୍କର୍ ଷ୍ଟାଇଲରେ ଆଗର୍ କାଲରେ ଯେନ୍ତା ରାନ୍ଧୁଥିଲେ, କିନ୍ତୁ ଏଖେନ୍ ତ ଟିକେ ଭିଡିଓ ଦେଖି ଦେଖି କେତେ କାଣା ଅଲଗା ରାନ୍ଧସନ୍, କିନ୍ତୁ ବଡ଼ ମା ତାଙ୍କର୍ ଦେଶୀ ଷ୍ଟାଇଲରେ ହିଁ ତାଙ୍କର୍ ଇଏରେ ରାନ୍ଧସନ୍। କିଛି ମସଲା ନାଇଁ, ହାଲକା ନୁନ୍ ମସଲା ଦେଇଦେବେ, ବାସ୍ ହେଇଗଲା। ହେତ୍କିରେ ହିଁ ଭଲ୍ ଲାଗ୍ସି, ବେଶୀ ଇଏ ନାଇଁ। ତ ତାଙ୍କେ ବି ହେନ୍ତାଟା ଭଲ୍ ଲାଗ୍ସି, ହେଥିର୍ ଲାଗି ସେ ହେନ୍ତା ହିଁ ରାନ୍ଧସନ୍। ଆଉ ସବକେ କହେସନ୍ ଏନ୍ତା ହିଁ ରାନ୍ଧବ, କିଛି ବେଶୀ ମସଲା ନାଇଁ ଦେବ, ମସଲା ବି ତ ଖାଇବାର ଭଲ୍ ନୁହେଁ କହିକି ଏନ୍ତା ହିଁ ରାନ୍ଧସନ୍ ସେ। କୋଢ଼ୋ କୋଢ଼ୋଟା ଭଲ୍ ଲାଗ୍ସି। ଆଉ କହୁଛନ୍ ଏଇଟା କି ଏତେ ଛୋଟ ଛୋଟଟା ହିଁ ଭଲ୍ ଲାଗ୍ସି ଖାଇବାର୍ ଲାଗି, ବେଶୀ ଏଟା ଭଲ୍ ନି ଲାଗେ କହିକି। ଦେଖିପାରୁଥିବେ ସାଙ୍ଗମାନେ, ଛତିଟା କେତେ ସୁନ୍ଦର ଦେଖାଯାଉଛେ। ଆଉ ଏଇଟା ବଡ଼ମା ଖୁଣ୍ଟୁଛେ, ଖୁଣ୍ଟି ସାରିଦେଲାନ, ଆଉ ଟିକେ ଅଛେ ଦୁଇ ତିନିଟା ଯେନ୍ଟା, ଆଉ ସିମ୍ପଲ୍ ସାଦା ହିଁ ଖାଇସୁଁ ଆମର୍। ଦେଖବା ଚାଲ କେନ୍ତା କାଣା ବଡ଼ମା ରାନ୍ଧୁଛେ। ଆଉ ଟିକେ ତ ଅଛେ ଯେନ୍ଟା କରିଦେବା ଆଉ। ଦେଖଲୁ। କେନ୍ତା କାଣା ଲାଗଲା ଆମର୍ ଭିଡିଓଟା ଜଣାବେ କମେଣ୍ଟ କରିକି, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ଯଦି ଯେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆଉ ଆଜିର ଭିଡିଓଟା ଏଇନେ ହିଁ ସରୁଛେ। ଆଉ ବାଏ ବାଏ, ଗୁଡ୍ ନାଇଟ୍, ଜୟ ଜଗନ୍ନାଥ। ଆଉ ସବୁ ଭଲରେ ଥାନ୍, ଖୁସିରେ ଥାନ୍। ଆଉ ସବୁଆଡ଼େ ଆଜକାଲ ତ ବର୍ଷା ହଉଛେ। Bye bye.